ଧନ୍ୟ ତୋର ବାଙ୍କ ଚାହାଣୀ, ତୋତେ ଗଢ଼ିଛି କେଉଁ ବିନ୍ଧାଣୀ। ଆପଣମାନେ ଛୋଟ ବେଲୁ ଇ ଗୀତଟା ଶୁଣିଥିଲେ, ଯେନ୍ଟା କି ଆମର ପ୍ରିୟ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ପୁରା ସତ୍ କରିଦେଲେ ଆଜ୍ଞା। ବଡ଼ ବଡ଼ ଗଲେ ଫସର ଫାଟି, ସାନ ଆସିଛି ବେସର ବାଟି। ମାନେ ଛୋଟିଆଟା ମାନେ ସବୁ ଗଲେ, ଏଥର ଚାଞ୍ଚି ହେଇଗଲେ। କେବଲ ଏବେ ଯେନ୍ଟା କି ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ବଡ଼ ଘୋଷଣା କରିଛନ୍, ଯେନ୍ଟା କି ଆମେ ଦେଖମୁ ପଞ୍ଚାୟତ ରାଜ ପ୍ରତିନିଧି ମାନେ ଇନେ ଯେନ୍ଟା କି ନେତା ମନ୍ତ୍ରୀ ମାନଙ୍କ ତାଙ୍କର ଦରମାଟା ବଢ଼େଇ ଦେଇଛନ୍ ଆଜ୍ଞା। କିନ୍ତୁ ଜଣେ ଚାଷୀ, ଜଣେ ଖଟିଖିଆ, ଜଣେ ଦିନ ମଜୁରିଆ, କିନ୍ତୁ ସେମାନକେ ଟୋଟାଲ ଏଇ ପଦେ ବି ଚାଷୀ କିଛି କାମରେ ନାଇଁ କରିପାରବା। କିନ୍ତୁ ଯେନ୍ମାନେ କି ମେଟ୍ରିକ ଭଲସେ ବି ପାସ୍ ନାଇଁ କରିଥିବେ, ସରପଞ୍ଚ ଠାନୁ ଆରମ୍ଭ କରିକରି ଜିଲ୍ଲା ପରିଷଦ ପଦକେ ପଇସା ଦରମାଟା ବଢ଼େଇ ଦେଲେ। କିନ୍ତୁ ଏତେ ବଡ଼ ଦୁଃଖର କଥା ଯେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ଆମର ଚାଷୀ ଭାଇମାନଙ୍କର ଲାଗି ଏ ପତେ ବି କିଛି ଭଲସେ ଗୋଟେ କାମଟେ ନାଇଁ କରିପାରଲେ। ଦେଖିପାରୁଥିବେ ଆପଣଙ୍କ ସ୍କ୍ରିନ୍ର ସାମ୍ନାରେ, ଜିଲ୍ଲା ପରିଷଦ ସଭାପତି ମାନେ ଇଥର କେତେ ଟଙ୍କା ପାଇବେ ନା 30,000 ଟଙ୍କା ଇଥର ଯେନ୍ଟା କି ପାଇବେ ଆଜ୍ଞା। ଆର୍ ତାର୍ ସଙ୍ଗେ ସଙ୍ଗେ ଭତ୍ତା, ଯେନ୍ଟା କି ସେମାନେ ମାସକେ ଯେନ୍ ଭତ୍ତା ପାଇବେ, 600 ଟଙ୍କା ଭତ୍ତା ସେମାନକେ ଦିଆଯିବା। ଆର୍ ଜିଲ୍ଲା ପରିଷଦର ଉପସଭାପତି କେତେ ପାଇବେ ନା 20,000 ଟଙ୍କା ପଇସା ପାଇବେ ଆଜ୍ଞା। ତାର୍ ଭତ୍ତା ବି ଯେନ୍ଟା କି 600 ଟଙ୍କା, ବୁଢ଼ା ବୁଢ଼ୀ ହେଲା ବେଲକେ ଭତ୍ତା ପଇସା 600 ଟଙ୍କା ପାଇବେ। ତାପରେ ଜିଲ୍ଲା ପରିଷଦ ସଦସ୍ୟ ଯେନ୍ମାନେ ଅଛନ୍, ସେମାନେ ପାଇବେ କେତେ ଟଙ୍କା ନା 10,000 ଟଙ୍କା ପାଇବେ, ଆର୍ ବାକି ଯେନ୍ଟା ପାଇବେ 600 ଟଙ୍କା ଯେନ୍ ତାଙ୍କର ଭତ୍ତାଟା, ଏଇଟା କମ୍ପଲସରି ହେଇଗଲା। ତାପରେ ଅଛେ ଦେଖନ୍, ପଞ୍ଚାୟତ ସମିତିର ଅଧ୍ୟକ୍ଷ, ସେମାନେ କେତେ ପାଇବେ ନା 15,000 ଟଙ୍କା ସେମାନେ ପାଇବେ ଆଜ୍ଞା। ଆର୍ ଭତ୍ତା ବାବଦେ ଦେଖମୁ ତାର୍ ହିସାବେ ବୋଇଲେ 4800 ଟଙ୍କାକେ ସେମାନେ ପଇସା ପାଇପାରବେ। ଠିକ୍ ଇ ଭଳିଆ ପଞ୍ଚାୟତ ସମିତି ଅଧ୍ୟକ୍ଷ, ସେମାନେ କେତେ ପାଇବେ? 7500 ଟଙ୍କା ସେମାନେ ପାଇବେ, ଆର୍ ଭତ୍ତା ବି 480 ଟଙ୍କା ଯେନ୍ଟା କି ସେମାନେ ଭତ୍ତା ପଇସାଟା ପାଇପାରବେ। ତାପରେ ଦେଖ, ପଞ୍ଚାୟତ ସମିତି ସଦସ୍ୟ କେତେ ପାଇବେ? 7500 ଟଙ୍କା ଆଜ୍ଞା। ତାପରେ ସରପଞ୍ଚ ମାନେ ଏଥର କେତେ ପାଇବେ? ସରପଞ୍ଚ ଆଜ୍ଞା ମାନେ ଦେଖମୁ ବୋଇଲେ 10,000 ଟଙ୍କା ଏଥର ମାସକେ ମାସ, ଯେନ୍ଟା କି ସେମାନେ ମାସକେ 10,000 ଟଙ୍କା ଲେଖା ପଇସା ପାଇବେ। ଆର୍ ନାୟକ ସରପଞ୍ଚ ଆଜ୍ଞା ମାନେ କେତେ ପାଇବେ ନା 4000 ଟଙ୍କା ମାସକେ ମାସ ପଇସା ପାଇବେ ଆଜ୍ଞା। ଆର୍ ୱାର୍ଡ ମେମ୍ବର ମାନଙ୍କର ଭତ୍ତା କେତେ କରାଗଲା? 480 ଟଙ୍କାକେ ଯେନ୍ଟା କି ବୃଦ୍ଧି କରାଗଲା। ଏଥର ୱାର୍ଡ ମେମ୍ବର ମାନେ ବି ଏଥର 480 ଟଙ୍କା ପାଇପାରବେ। ତାର୍ ସଙ୍ଗେ ସଙ୍ଗେ ଏତ୍କି ନାଇଁ ସେ, ତାର୍ ସଙ୍ଗେ ସଙ୍ଗେ ଆର୍ ଗୁଟେ ବି ଘୋଷଣା କରିଦେଇଛନ୍ ମାନ୍ୟବର ମୁଖ୍ୟମନ୍ତ୍ରୀ, ପଦବୀରେ ଥାଇ ଯଦି ନେତା ମନ୍ତ୍ରୀ ପଦରେ ଥିଲା ସମୟରେ ଯଦି ସେମାନେ ଦୁର୍ଘଟଣା ଘଟିକରି ମରିଗଲେ ବୋଇଲେ ବି 2 ଲକ୍ଷ ଟଙ୍କାରେ ଯେନ୍ଟା କି ସେମାନେ ବୀମା ଇନ୍ସୁରାନ୍ସ ପାଇପାରବେ, କିମ୍ବା ଦୁର୍ଘଟଣା ଜନିତ ଅକ୍ଷମତା ହେଲେ ବୋଇଲେ ବି 2 ଲକ୍ଷ ଟଙ୍କା ଯେନ୍ଟା କି ପାଇପାରବେ। ତାପରେ ହେଲା ଆଂଶିକ ଅକ୍ଷମତା ଯଦି ହଉଛନ୍ ବୋଇଲେ ଇ ଜାଗାରେ ଲାଖେ ଟଙ୍କା ଯେନ୍ଟା କି ସେମାନକୁ ପଇସା ଦିଆଯିବା ଆଜ୍ଞା। ତ ଇନୁ ଆମେ କାଣା ଶିଖ୍ଲୁ? ଇଥର ଆମେ ପାଠ୍ ପଢ଼ବା ଛାଡ଼ି ଦେଇକରି ଆଜି ଠାନୁ ଆମେ ଜାନମା ଯେ ନେତା ମନ୍ତ୍ରୀ ଉଠବା କଥା। କାଁ ଯେ ଏକରେ ତ ପାଠ୍ ପଢ଼ଲେ ଚାକରି ନାଇଁ, ଦୁଇରେ ନିକେ ଚାଷ୍ କଲେ ପଇସା ନାଇଁ କି ଭୂତି ବି ନାଇଁ ପଡ଼େ ଚାଷ୍ କର ବୋଇଲେ। ତ ଆଜି ଠାନୁ ଆମେ ଜାନଲୁ ଯେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ଆମକେ ପ୍ରମାଣ କରିଦେଲେ ଯେ ନେତା ମନ୍ତ୍ରୀ ହୁଅ, ଭଲ୍ ପଇସା ଇନକମ୍ କର। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ଇ ବାବଦେ ଟିକେ ଜଣାଲେ ବୋଇଲେ ମକେ ବି ଟିକେ ଉସତ ଲାଗ୍ବା, ନୂଆ ନୂଆ ଭିଡ଼ିଓ ମାନେ ମୁଇଁ ନେଇକରି ଆସବି ଆଜ୍ଞା।